ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ମୋର୍ ଜୁହ୍ନା ପୁର୍ନା ସମସ୍ତଙ୍କୁ ମୁଇଁ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଉ ଚାଲୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ବିନା ସ୍କିପ୍ କରିକରି। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ। ଆଉ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଇଟା ମୁଇଁ ମୋର୍ ସକାଲର୍ ସବୁ କାମ୍ ସରି ସାରିଲାନ ଆର୍ ଯାଉଛେଁ ମୁଇଁ କିଚେନ୍କେ। ଆଜି ଚକେଲ୍ ବନାମି। ତ ଇଟା ଦେଖୁନ୍, କାଲିର ଭିଡ଼ିଓ ଇଟା। କାଲିର୍ ମୁଇଁ ଚାଉଲ୍ ବତୁରେଇଥିଲି, ଗୁଟେ ଗିନା ଚାଉଲ୍ ଏଥିରେ ଦେଇଛେଁ। ତ ଏଥିରେ ବିରି କେତେ ଦିଆହେବା ବୋଲେ ଅଧା କପ୍, ଅଧା ଗିନା ହେଥିରେ ବଲୁନ୍ ତ ଦିଆହେବା। ଆର୍ ବେଶୀ ବିରି ଦେଲେ ବି କିନି ଫେପଲ୍ ହେଇଯାଏସି, ଭଲ୍ ନାଇଁ ହୁଏ। ତ ଏଇଟାକେ ମୁଇଁ ବତୁରେଇ ଦଉଛେଁ, ଏଇଟା ଆଘର୍ ଦିନ ବତୁରେଇ ଦେଇଛେଁ। ଆଉ ଚାଲୁନ୍ ଫିର୍ ଏଇଟା ଗ୍ରାଇଣ୍ଡିଙ୍ଗ କରି ରଖିଦେଇଥିଲି, ଏଇଟା ସକାଲର୍ ଭିଡ଼ିଓ ଏ। ଗ୍ରାଇଣ୍ଡିଙ୍ଗ କରି ରଖିଦେଇଛେଁ, ଦେଖୁନ୍ କେନ୍ତା ପୁରା ସଫ୍ଟ ହେଇଯାଇଛେ ସେ ପିଠଉଟା। ତ ଏଥିରେ ମୁଇଁ କାଣା କାଣା ଦଉଛେଁ ଯେ ବତଉଛେଁ ଆପଣମାନଙ୍କୁ। ଆଉ ଏଇ ଜିନିଷଟା ତ ସମସ୍ତେ ଜାଣିଛନ୍। ତ ଏଥି ସ୍ୱାଦ ଅନୁସାରେ ନୁନ୍, ଯେତେ ନୁନ୍ ଲାଗ୍ବା କହୁନ୍ ତ, ଆଉ ଟିକେ ଜଷ୍ଟ ସୋଢ଼ା ଦେଇଦେବି, ଟିକେ ଜଷ୍ଟ ସୋଢ଼ା ଦେଇ ଦଉଛେଁ ମୁଇଁ। ପୁରା ସଫ୍ଟ ହେଇଯାଏସି ସୋଢ଼ା ଦେଇଦେଲେ। ଆଉ ଇଟା ଖରା ମାସ୍ ଆଏ କିନି, ତ ପିଠଉକେ ମୁଇଁ ତାମାନେ ଫ୍ରିଜ୍ରେ ରଖ୍ଲେ ବଢ଼ିଆ ହେସି। ଆଉ ଯାହାନ ଫ୍ରିଜ୍ ନାଇନ ବି ପାନି ପୁରା ଯେନ୍ଥିରେ ରଖ୍ବେ ସେଥିରେ ଅଧା କରିଦେବେ ଆଉ ଢାପି ଦେବେ। ପାନିରେ ରଖ୍ଲେ କିନି ନାଇଁ ଅମ୍ଲା, ନାହେଲେ ଟିକେ ଖରା ମାସଟା ଟିକେ ଆମିଲ୍ ହେଇଯାଏସି ଯଦି ସାଧା ରଖିଦେବ ପିସେଇକିରି ବୋଇଲେ। ତ ଇଟା ଜଣେ କହିଥିଲେ ଚକେଲ୍ ବନାବ ଭାଉଜ ବୋଲିକିରି। ତ ସେମାନେ ତ ମୋର୍ ସବୁ ଭିଡ଼ିଓ ଦେଖୁଛନ୍, ନିଶ୍ଚିତ ଭାବେ ଦେଖୁଥିବେ। ଆଉ କେନ୍ତା ଲାଗଲା ବନେଇ ଜାନଲି କି ନାଇଁ ଯେ ମତେ କମେଣ୍ଟରେ ନିଶ୍ଚିତ ଭାବେ କହିବେ। ତ ତମର୍ ଅନୁସାରେ ମୁଇଁ ଇଟା ବନଉଛେଁ ଆଜି ଚକେଲ୍। ଆଉ ଇଟାକେ ଭଲ୍ କରି ପୁରା ଫେଣ୍ଟି ଦେଲି। ତ ଚାଲୁନ୍ ବନାମା ଚକେଲ୍। ଦେଖୁନ୍, ତେଲ୍ ଦେଇ, ତାୱା ଗରମ କରିଦେଲି, ତାପରେ ମୁଇଁ ତେଲ୍ ଦେଇ ଦେଇଦେଲି। ଆଉ ଇ ତାୱାରେ କିନି ମୁଇଁ ସବୁଦିନ ଚକେଲ୍ ବନାସି, ମୋର୍ ଚକେଲ୍ ବନା ତାୱା ଏକ୍ସଟ୍ରା। ତ ସେଥିର୍ଲାଗି ପୁରା ଫକ୍ କରି ଉସ୍କି ପଡ଼୍ସି, ଅଲଗା ଥିରେ କଲେ ଲଟ୍କିବା ବି। ମୋର୍ ରୁଟି ବନା ତାୱା ଅଲଗା, ଚକେଲ୍ ବନା ତାୱା ଅଲଗା। ତ ଦେଖୁନ୍, ତେଲ୍ ଗରମ ହେଇ ସାରିଲା ପରେ ମୁଇଁ ପିଠଉକେ ଦେଇଦେଲି। ଆଉ ଗମଡ଼ୋ ସୁଆଁରି ଧରିକି ଚାରିଆଡ଼େ ପୁରା ପତଲା କରିଦେଇକିରି ସୁଆଁରେଇ ଦଉଛେଁ। ଲୋ ଫ୍ଲେମ୍ ହେବାର୍ କଥା। ମୁଇଁ ତ ଇଟା ହିଟର୍ରେ କରୁଛେଁ ବୋଇଲେ ସୁଇଚ୍ ବନ୍ଦ କରିଦେଇଛେଁ, ଆର୍ ଗ୍ୟାସ୍ରେ କଲେ ଲୋ ଫ୍ଲେମ୍। ତାପରେ ମୁଇଁ ଥାଲି ଡାବି ଦେଲି। ଦେଖୁନ୍, ଥାଲି ଡାବି ଦେଲେ କାଁ ହେସି କି ସେଥିର୍ ଚାରି ତରାର୍ ବାଷ୍ପ କିନି ପଡ଼ିକରି ପୁରା ଉସ୍କି ପଡ଼ିଥିସି, ବିଲକୁଲ୍ ବି ଆର୍ ନାଇଁ ଲଟ୍କେ। ତ ହେଟା ଥାଲି ଢାପି ଦେଲେ ସେଥିରେ ଯେନ୍ ବାଷ୍ପ ବାହାରବା ଚାରି ତରା, ଦେଖୁନ୍ କେନ୍ତା ଫକ୍ କରି ଉଲ୍ଟି ପଡ଼୍ସି, ଟିକେ ବି କେନ୍ସି ଆଡ଼େ ନାଇଁ ଲଟ୍କେ। କମ୍ ତେଲ୍ରେ ବି କିନି ବଢ଼ିଆ ହେସି। ତ ଏନ୍ତା କଡ଼କଡ଼ିଆ କଲେ ବଡ଼ ବାବୁ ଭଲ୍ ବଲସି, ତ ମୁଇଁ ହେଥିର୍ଲାଗି କଡ଼କଡ଼ିଆ କରିଛେଁ, ଟିକେ ପୁଡ଼ା ପୁଡ଼ା କରି। ଆଉ ରେଡ଼ି ହେଇଗଲା ଦେଖୁନ୍ ଇଟା ପଟେ ଚକେଲ୍। ମୁଇଁ ଯଦି ଅଣ୍ଡା ଅମଲେଟ୍ ଫମଲେଟ୍ କରବ ବୋଲେ ସେଥିର୍ ତାୱା ଗୁଟେ ଅଲଗା କରିଛେଁ, ମାଛ୍ ମୁଚି ଭାଜବାର୍ଟା ଗୁଟେ, ସେଟା ଗୁଟେ ଅଲଗା କରିଛେଁ। ତିନିଟା ତାୱା ମୁଇଁ କରସି, ଗୁଟେଥିରେ ରୁଟି, ଗୁଟେଥି ଚକେଲ୍ ଆଉ ଗୁଟେଥି ହେନ୍ତା କେନ୍ ପନିପରିବା କେନ୍ କାଣା ଇଆଡ଼ୁ ସିଆଡ଼ୁ କରସି। ତ ଫିର୍ ଗୁଟେ ଆରମ୍ଭ କରୁଛେଁ ଚକେଲ୍। ଆଉ ମୋର୍ ଚକେଲ୍ କିନି ମତେ ବଢ଼ିଆ ହେସି ବଲସନ୍, ଯେନ୍ ଖାଏସନ୍ ବଲେ ତ ସମସ୍ତେ ଆମର୍ ଘରେ। ଆଉ ପୁରା ପୁରା ପତଲା ହେଇଯାଏସି। ଆଉ ମୋର୍ନୁ ମୋର୍ ମା ଜହ ବଢ଼ିଆ ଲାଗ୍ସି, ମୋର୍ ମା ନୁ ମୁଇଁ ଇଟା ଶିଖିଛେଁ। ସେ ପୁରା ପତଲା କରିକିରି ବି ଆହୁରି ଭଲ୍ କରିସି। ତ ଇଟା ଦେଖୁନ୍, ସବୁକେ ମୁଇଁ ଏନ୍ତା ଏନ୍ତା କରି ବନେଇଦେନି। ଏତେ ଇଟା ରଖିଛେଁ, ପୁରା ଢାପି ଦେଲେ ଆର୍ ଟିକେ ଛାଡ଼ିକି ଖାଇଲେ କିନି ପୁରା ରୁଆଁ ଲେଖେନ୍ ଗପ୍ କରୁଥିସି। ଚକେଲ୍କେ ଯେତ୍କି ପତଲା କରବା ସେତ୍କି ଭଲ୍। ହେଟା ତ ବନେଇ ସାରିଲି ସବୁ ଯାହା ଥିଲା। ଆଉ ଗୁଟେ ଚକେଲ୍ ଦେଖୁନ୍ ବନଉଛେଁ। ଇ ଚକେଲ୍ ବି ଆମେ ଖାଏସୁଁ, ଭଲ୍ ଲାଗ୍ସି। ତ ପିଠଉ ଅଧା ଉଗଲି ଥିଲା, ଏଟା ଦେଇଛେଁ ମୁଇଁ ପିଆଜ୍, ଚଟନି ପତର୍, ଅଦା ଆଉ କଞ୍ଚା ମିର୍ଚାକେ। ଅଦା ଆର୍ କଞ୍ଚା ମିର୍ଚାକେ ପୁରା ଛେଞ୍ଚି ଦେଇଛେଁ, ଆଉ ଚଟନି ପତର୍ କାଟି ଦେଇଛେଁ, ପିଆଜ୍ କାଟିକିରି ଦେଇ ଦେଇଛେଁ। ଯେନ୍ ପିଠଉ ଟିକେ ଯେନ୍ ଅଗଲି ଥିଲା ନାଇଁ, ସେଥିରେ ନ ହେଟା ଦେଇ ଦେଇଛେଁ ଆଉ ସବୁକେ ମିକ୍ସ କରିଦେଉଛେଁ। ତାପରେ ମୁଇଁ ହେନ୍ତା ନ, ହେନ୍ତା କରବ, ସେ ଚକେଲ୍ ଯେନ୍ତା କରାହେଇଥିଲା ହେନ୍ତା ନ କରାହେଇସି। ତ ତେଲ୍ ଦେଇଦେଲି ଆରୁ ଇଟାକେ ଦେଇଦେଲି। ଆଉ ଇଟା ଟିକେ ମୁଟା କଲେ ଭଲ୍ ଲାଗ୍ସି। ସେ ବିରି ଚକେଲ୍ ଯେନ୍ଟା ନାଇଁ, ସାଧା ଚକେଲ୍ ପୁରା ପତଲା କଲେ ଭଲ୍ ଲାଗ୍ସି। ଆଉ ଇଟା ଟିକେ ମୁଟା କଲେ ଭଲ୍ ଲାଗ୍ସି। କାଁ କରି ବୋଇଲେ ପିଆଜ୍ ସିଝି ପାରବା ଭଲ୍ କରି। ଆଉ ମୁଟା କରିକି ପିଆଜ୍ ଚାବି ଚାବି ହଉଥିଲେ, ଅଦା ଟିକେ ଟିକେ ଚାବି ହଉଥିବା, ରାଗୁଆ ରାଗୁଆ ଲାଗୁଥିବା, ବଢ଼ିଆ ଲାଗ୍ସି। ମୋର୍ ଚକ୍କିଲ୍ ବନାବାର୍ କେନ୍ତା ଲାଗଲା, ନିଶ୍ଚିତ ଭାବେ କମେଣ୍ଟ କରବେ। ଆଉ ମତେ ବତାବେ ଜାନଲେ କି ନାଇଁ ଜାନଲେ, ମୁଇଁ ତ ଏନ୍ତା ବନାସି। ଦେଖୁନ୍, ସେ ଚକ୍କିଲ୍ ବି ରେଡ଼ି ହେଇଗଲା। ତାପରେ ଆମେ ଚଟନି ବି ଇଟା ମୁଇଁ ରେଡ଼ି କରିଦେଲି। ଆଉ ମୁଇଁ ଦେଖୁନ୍ ଧରି ସମସ୍ତଙ୍କୁ ଖାଇବାକେ ଦେଇ ସାଇଲିନ, ଏଇଟା ମୁଇଁ ନେଇ ଆସିଛେଁ। ପୁରା ସଫ୍ଟ ମୋର୍ ଚକ୍କିଲ୍ ପୁରା ଦେଖୁନ୍। ଆଉ ମୁଇଁ ବେଶୀ କରି କିନି ଚାହାରେ ଖାଇଦେସି ଚକ୍କିଲ୍। ଆମେ ଚକ୍କିଲ୍କେ ଚିନିରେ ଖାଏସୁଁ, ତରକାରୀରେ ବି ଖାଏସୁଁ ଯେ ସାନ୍ ବାବୁ ଚିନିରେ ଖାଏସି। ଆଉ ଯେନ୍ ଦିନ ତରକାରୀ ବନେଇ ପାରମି ବନେଇ। ଆଉ ଚାଲୁନ୍, ଇଟା ମୁଇଁ ମୋର୍ ବେଡ଼ରୁମ୍କେ ନେଇକରି ଆସ୍ନି ଖାଇବାରଟା, ଆର୍ ଖାଇକରି ମୁଇଁ ଟିକେ ଇ ଶାଢ଼ୀ ପିନ୍ଧବାର୍ ମାନେ ପିନ୍ଧକା ଟିକେ ମୋର୍ ଯିବାର୍ ଅଛେ, ତ ଖାଇଦେମି। ସମସ୍ତଙ୍କୁ ତ ଖାଇବାକେ ଦେଇ ସାରିଲିନ, ଆଉ ତାପରେ ମୁଇଁ ଖାଇ ଦେଇ ସାରମି ଆଉ ଯିମି ବିନକା ଟିକେ ମୁଇଁ। ଆଉ ଆଜ୍ଞା ନାଇନ, ଗଲେନ ସକାଲୁ ଡ୍ୟୁଟି। ଆଉ ଆମେ ସମସ୍ତେ ଖାଇ ଖୁଆ ସାଇଲୁ। ଆଉ ସବୁଦିନ ଯେନ୍ତା କହେସି ହେନ୍ତା ଆଜି ବି କହେମି, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ। ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ଯଦି ନୁହେଁ କରନ୍, ସବସ୍କ୍ରାଇବ୍ କରିଦେବେ। ଆଉ ବହୁତ ସାରା ସପୋର୍ଟ କରବେ, ସପୋର୍ଟ ହିଁ ଦରକାର, ସପୋର୍ଟ ଦରକାର, ଆଉ କିଛି ନାଇଁ। ସେ ସପୋର୍ଟ କଲେ ହିଁ ଆମେ ଆଗକେ ଯାଇପାରମୁ। ତ ଚାଲୁନ୍, ମୁଇଁ ଖାଇଦେସି, ତାପରେ ଭିଡ଼ିଓକେ ନା ଏଣ୍ଡ କରମି। ଆଉ ମୁଇଁ ନାଇଁ କାଁ ବେଶୀ ଚାହାରେ ଖାଇଦେସି, ମତେ ଚାହାରେ ଭଲ୍ ଲାଗ୍ସି। ରୁଟି ବି ଖାଏସି ଚାହାରେ, ରୁଟି ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଉ ଚକେଲ୍ ବି ମତେ ଚାହାରେ ଜହ ଭଲ୍ ଲାଗ୍ସି। ଇଡଲି ବି ଚାହାରେ ଖାଇଦେସି, ତରକାରୀରେ କମ୍ ଖାଏସି, ଚାହାରେ ବେଶୀ ଖାଏସି। ଚାଲୁନ୍ ଫେର୍ ନେକ୍ସଟ ଭିଡ଼ିଓ ତକ୍, ରହେଲି, ବାଏ।